Hello guys, welcome back to my another new vlog. ଆଜି ମାମାକେ ଟିକେ ବୁଲେଇ ନଉଛୁଁ। ସେ ସବୁବେଲେ କହେସି ସ୍କୁଲ ଟିଉସନ୍, ସ୍କୁଲ ଟିଉସନ୍, ବେଲେ ସେ ଆଜି କହେଲା ବିଗ୍ ବଜାର ଯିବା। ହଁ, ବେଲେ ମାମାକେ ତା ବାପା ରେଡି କରେଇ ଦେଇଛନ୍। ଦେଖ, ଆଜି ମାମା କେତେ ଖୁସି। ଆପଣମାନେ ବିଗ୍ ବଜାର ଆମ ସମ୍ବଲପୁରରେ କେନ୍ତା ଅଛେ, ଆପଣମାନଙ୍କୁ ଦେଖାମି। ଯେନ୍ମାନେ ସମ୍ବଲପୁରକେ ନାଇଁ ଆସି, ସମ୍ବଲପୁରକେ ଆସବେ, ବହୁତ ବଢ଼ିଆ ଜାଗା। ଆଜି ଆପଣମାନଙ୍କୁ ବିଗ୍ ବଜାର ଦେଖାମି, ଆମର ବିଗ୍ ବଜାର କେନ୍ତା ଅଛେ ଦେଖବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ। ଚାલો। ବାଏ। ଆମେ ସମସ୍ତେ ରେଡି ହେଇଛୁ, ମାମା ରେଡି ଅଛେ, ତାଙ୍କ ବାପା ରେଡି ଅଛନ୍। ଚାଲ, ଚାଲ ଗୋ। ଆରେ ଚାଲ, ତୁଇ ପଡ଼ବ କେ? ଚାଲ ଭାଇ। ଚଲୋ, ଚଲୋ ମେଦାନ, ଚଲୋ। ତୁଇ ଦେବ କେନୁ? ଆମେ ଏ, ବେଶୀ ହେଇଯାଉଛି। ଦେଖୁନ୍, ଲକ୍ କରିଦଉଛନ୍। ଦେଖୁନ୍, ଲକ୍ କରୁଛନ୍। ଆମେ ଯାଉଛୁ। ବାଏ ଜନି। ଦେଖୁନ୍, ଜନି ଦେଖୁଛନ୍। ଦେଖୁନ୍, ଇଟା ଗୋଲ ବଜାର। ଏଟା ମେନ୍ ମାର୍କେଟ ଆଏ। ଏଟା ଆମର ସମ୍ବଲପୁରର ମେନ୍ ମାର୍କେଟ। ମନ୍ଦିର, ଦୁର୍ଗା ମା, ଏଟା ଦୁର୍ଗା ମା ମନ୍ଦିର। ଏଟା ମନ୍ଦିର, ଦୁର୍ଗା ମା ମନ୍ଦିର, ଗୋଲ ବଜାରର। ଇଆଡ଼େ ଲକ୍ଷ୍ମୀ ଟକିଜ୍, ଇଆଡ଼େ ମୋଦିପଡ଼ା ଯିମୁ। କେତେ ସ୍ପିଡ୍ ଯାଉଛି। ଏଟା ମୋଦିପଡ଼ା ରାସ୍ତା। ଦେଖୁନ୍, ବିଗ୍ ବଜାର ଆସିଗଲା। ପେଟ ପାଇଁ ତ ସେ କମ୍ପିଟିଟର ନା। ମାର୍କେଟ ଏରିଆରେ ଟିକେ କହି ନାଇଁ ପାରବା, ଟିକେ ଏତ୍କି ସାହସ ନାଇଁ ହେବା। ତଥାପି ସାହସ କରିକିରି ଟିକେ କହୁଛେ, ଟ୍ରାଏ କରମି ଭିଡ଼ିଓ ଟିକେ ଭଲ୍ ହେବା ଲାଗି। ଦେଖୁନ୍, ଆମେ ବିଗ୍ ବଜାରକେ ପଲେଇ ଆଇଲୁ। ବଡ଼ ପୁରା ପୁରା ଝାଡ଼ଖଣ୍ଡ ଅଛି। ମୁଁ ତ ଶୁଣିଛି ଛତିଶଗଡ଼ରେ ମିଳିବ। ବାଇକ୍ ପାର୍କ କରିଦେବେ। ମାମା କେତେ ଖୁସି ହଉଛେ, ମାମା। ଏକଲା ଏକଲା ପଲେଇ ଯାଉଛେ ମାମା, ଏତେ ଖୁସି ଅଛେ ଆଜି, ବହୁତ ଦିନ ପରେ ତା ବାପା ଆନିଛନ୍। ଅଫିସ୍ କାମ ଲାଗି ତାଙ୍କୁ ଟିକେ ଫ୍ରି ନାଇଁ ହେବାର୍, ଆଜି ଟିକେ ଫ୍ରି ହେଇଛନ୍ ବେଲେ ଆନିଛନ୍। ଆଜି ଛୁଆକେ ଟିକେ ବୁଲାମୁ ଆଉ ଅନମୁ। ଯେନ୍ମାନେ ଭିଡ଼ିଓକେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଏ ମାମା, ଆସ। ରୁକ ମାମା, ଯିମା, ବାବା ଶୁନ୍। ର ବାବା ଶୁନ୍। ଏ, ନାଇଁ ଯା ସିଆଡ଼େ। ଇଆଡ଼େ ଯିମା, ବାବା ଶୁନ୍ ଯିମା। ବାବା ଶୁନ୍, ବାବା ଶୁନ୍। ଏ ଛୁଆମାନେ ଖେଲବାରଟା, ଏଟା ଗାଡ଼ି। ଗାଡ଼ିରେ ବସିବାଟା ଏ। ମାନେ ଗାଡ଼ିରେ ବସବାଟା, ଏନ୍ଜୟ କରବାଟା। ଏଟା ଟିକଟ୍ ନେସନ୍ 30 ଟଙ୍କା। ଛୁଆମାନେ ଏନ୍ଜୟ କରିପାରବେ। ଏସବୁ ମାର୍କେଟିଂ କରିପାରବେ, ଦୁକାନ। ଦେଖୁନ୍ ଡ୍ରେସ୍ କଲେକ୍ସନ୍। ଆମେ ଯାଉଛୁ ଉପରକେ, ଲିଫ୍ଟ। ଆମେ ଯାଉଛୁ ଉପରକେ, ଉପରେ ଛୁଆମାନଙ୍କର ଖେଲବାଟା ବି ଅଛି। ଲିଫ୍ଟ। ମାମାକେ ଡର ଲାଗୁଛେ? ଦେଖ ମାମା, ଡର ଲାଗୁଛେ? ବାଏ ବାଏ। ଡର ଲାଗୁଛେ? ମାନଙ୍କର ଗେମ୍ ହେ। ଦେଖ, ମାମା କେତେ ଖେଲବାର୍ ଲାଗି ରେଡି। ମାମା କେନ୍ତି ବସବା? ହଁ, ମାମା ଯେବେ ବି ଆଇସି, ଏଇଟା ଫାଷ୍ଟ ଇଥି ହିଁ ବସି। ସବୁ। ତିନିଟା ନେମି କି ପାଞ୍ଚଟା ନେମି? ତିନିଟା ନେଇ ଯାଇଥ। ତିନିଟାକେ କେତେ? 50। ତିନିଟା କଏନ୍ ଦେବେ, ତିନିଟାକୁ 50। କଏନ୍ ଦେଖ, କଏନ୍। ଦିଅ, ଦିଅ। ଏନ୍ତା ତିନିଟା କଏନ୍ ଦେବେ। ଗୋଟେ କଏନ୍ ପକାବା। ଦେଖୁନ୍, ବହୁତ ବଢ଼ିଆ ଜାଗା। ଆପଣମାନେ ଆପଣଙ୍କ ଫ୍ୟାମିଲି ସାଙ୍ଗେ ଆସିବେ, ଏନ୍ଜୟ କରିବେ। ମାମା, ମଜା ଲାଗୁଛେ? ଭଲ୍ ଲାଗୁଛେ? ମାମା ଆଜି ବହୁତ ଖୁସ୍ ନା ମାମା? ସରିଗଲା? ତିନିଟା କଏନ୍କୁ 50 ଟଙ୍କା, ଛଅଟା କଏନ୍କୁ 100 ଟଙ୍କା, ଗୋଟେ କଏନ୍କୁ 20 ଟଙ୍କା। ଆପଣଙ୍କ ଛୁଆମାନେ ଯେନ୍ ଯେନ୍ଥି ବସବେ, ଗୋଟେ ଗୋଟେ କଏନ୍ ପକାବେ ଆଉ ଷ୍ଟାର୍ଟ ହେବେ। ମାମା, ହାଏ କର। ମାମା, ଦେଖ। ଆମ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ଫ୍ୟାମିଲି ସାଙ୍ଗେ ସେୟାର କରିଦେବେ। ଆପଣମାନଙ୍କ ସପୋର୍ଟ ହେଲେ ଭିଡ଼ିଓ ବଢ଼ିପାରିବେ। ପ୍ଲିଜ୍। ଏଇ ବିଗ୍ ବଜାର ବି ଆସବେ ବୁଲି। ଦେଖୁନ୍, ସେ ସବୁଥି ବସ୍ମି କହିଲାନ, ସବୁଥି ବସିଛେ ଗୋଟେ ଗୋଟେ ଥି। ଛୁଆମାନେ ଖେଲବାଟା। ନିଜେ ନିଜେ ଖେଲ, ତମେ ତ ଖେଲମି ବଏଲ। ଦେଖୁନ୍, ଏଇଟା ଛୋଟ ଛୋଟ ଛୁଆମାନେ ଖେଲବାଟା ଏ। ଆପଣମାନେ ଆସିଲେ ଆପଣଙ୍କ ଛୁଆମାନଙ୍କୁ ଧରିକରି ଛୁଆମାନେ ବହୁତ ଏନ୍ଜୟ କରିବେ। ଉଲ୍ଟିଆ ନାଇଁ, ପଡ଼ିଯିବ। ଲାଲି, ଧର ଭଲସେ। ମଜା ଲାଗୁଛେ? ହେଲା। ସିଆଡ଼େ ରେଷ୍ଟୁରାଣ୍ଟ ଅଛେ, ଆପଣମାନେ ରେଷ୍ଟୁରାଣ୍ଟରେ ଖାଇ ବି ପାରବେ। ମାମା, କାଣା ଘିନବ? ବାବା ଆସୁ। ରେଷ୍ଟୁରାଣ୍ଟ। ଟାଟୁ କରବେ ବେଲେ ଇନୁ କରବେ। ଟାଟୁ। ଇନୁ ପିଜା ମିଲସି, ପିଜା ଅଛି, ଆଜି ବନ୍ଦ ଅଛି। ମାମା ଖେଲି ସାରଲା, ମାମା ସବୁଆଡ଼େ ବୁଲି ସାରଲା, ଆମେ ବୁଲିଦେଲୁ ସବୁଆଡ଼େ। ଆମେ ଏବେ ଯାଉଛୁ। ମୋମୋସ୍ ଭଲ୍ ଲାଗ୍ସି ବୋଲେ ଆମେ ଯେବେ ଆଇସୁଁ ଏନୁ ମୋମୋସ୍ ଖାଇସୁଁ। ସେ ମାମାର ବି ଫେଭରେଟ୍ ଆଏ, ମୋମୋସ୍ ଲାଗି ଅର୍ଡ଼ର ଦେଇଛନ୍। ଏ ଜାଗାରେ ବହୁତ ଭଲ୍ ଲାଗ୍ସି ନା? ଆମେ ବୁଲିକରି ପଲେଇ ଆଇଲୁ ଘରକେ। ଘରକେ ବୁଲିକି ପଲେଇ ଆଇଲୁ। ଆମର୍ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରବେ। ଭଲ୍ ଲାଗଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରବେ। ଯେନ୍ମାନେ ସମ୍ବଲପୁର ନାଇଁ ଆସି, ଆସବେ, ବୁଲବେ। ସମ୍ବଲପୁରେ ଭଲ୍ ଭଲ୍ ଜାଗା ଅଛି। ଲାଇକ୍ କରିଦୋ। ମାମା କହୁଛେ ଲାଇକ୍ କରିଦୋ। ଲାଇକ୍ କରିଦୋ, ଲାଇକ୍, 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 ଲାଇକ୍। ମୁଇଁ ଭିଡ଼ିଓ ବେଶୀ ଲଙ୍ଗ୍ ନାଇଁ କରବାର୍, ଇନୁ ଏଣ୍ଡ କରୁଛେ। ରହୁଛେ, ନମସ୍କାର, ବାଏ। ବାଏ। Please like channel and subscribe this channel. Bye.